Hello student, welcome to my class. ଆଜି ଆମେ ଦଶମ ଶ୍ରେଣୀର ଇତିହାସ ବହିର ପହେଲା ଅଧ୍ୟାୟ ଷ୍ଟାର୍ଟ କରବାର୍ ଲାଗି ଯାଉଛୁଁ। ଠିକ୍ ଅଛେ, ଇଟା ଆମର୍ ଆଜି କ୍ଲାସ୍ ନମ୍ବର 1, ମାନେ 1 ନମ୍ବର କ୍ଲାସ୍। ଦେଖ ପିଲେ, ଆଜି ମୁଇଁ ବହୁତ ବଢ଼ିଆ ଜିନିଷ୍ ମାନେ ତମକେ ବୁଝାବି, ଭଲ୍ କରି ବୁଝାବି। ତମର ମାଇଣ୍ଡ ପୁରା ଆକ୍ଟିଭ୍ ଥିବାର୍ ଅଛେ ଆର୍ ଫୋକସ୍ ଥିବାର୍ ଅଛେ। ବୁଝି ହେଲା କି ନି? ଦେଖ, ପ୍ରଥମ ଅଧ୍ୟାୟ କାଣା ଏ ଯେ, ଦେଖ, ଆମର୍ ପ୍ରଥମ ଅଧ୍ୟାୟ ହେଲା ଭାରତୀୟ ଜାତୀୟ ଆନ୍ଦୋଳନ, ଗାନ୍ଧୀ ଯୁଗ। ଇଟା ଏନ୍ତା ଲେଖା ହେଇଛେ। ଦେଖ, ମୁଇଁ ତମକେ ଗୁଟେ ଗୁଟେ ଜିନିଷ୍କେ ଭଲ୍ କିନା ବୁଝାବି, ହେଲା, ବୋରିଂ ନି ହେବ। ମାଇଣ୍ଡକେ ଟିକେ ଆକ୍ଟିଭ୍ କର ଆର୍ ତମର ମାଇଣ୍ଡ ଥି ଗୁଟେ କ୍ୟୁରିଓସିଟି ଆସିଯାଉ, ବଲେ ଗୁଟେ ବହୁତ ବଡ଼ ଇଚ୍ଛା ଆସିଯାଉ ଯେ ଆଜି ମୁଇଁ କିଛି ନୂଆ ଜିନିଷ୍ ଜାନବି ବୋଲିକିନା। ଠିକ୍ ଅଛେ, ତମର ମାଇଣ୍ଡକେ ଏନ୍ତିକିନା ସେଟ୍ କର ଯେ ଆଜି ତମକେ ଗୁଟେ ବହୁତ ବଡ଼ ନୂଆ ଜିନିଷ୍ ମାନେ ଜାନବା ଲାଗି ମିଲବା। ଠିକ୍ ଅଛେ, ଚାଲ ପିଲେ ଷ୍ଟାର୍ଟ କର। ପହେଲା ଜିନିଷ୍ ହେଲା ପିଲେ ଭାରତୀୟ। ଭାରତୀୟ ବଲେ କାଣା ପିଲେ? ଯେନ୍ ଲୋକମାନେ ଭାରତ ତି ରହୁଛନ୍, ହେଲା, ଯେନ୍ ମାନେ ଇଣ୍ଡିଆ ତି ରହୁଛନ୍, ଭାରତରେ ରହୁଛନ୍, ସେମାନକେ ଆମେ ଭାରତୀୟ କହେମୁ। ଯେନ୍ ମାନେ ଆଫ୍ରିକା ତି ରହୁଛନ୍, ସେମାନକେ ଆମେ ଆଫ୍ରିକୀୟ କହେମୁ। ଯେନ୍ ମାନେ ଆମେରିକା ତି ରହୁଛନ୍, ସେମାନକେ ଆମେରିକୀୟ କହେମୁ। ଠିକ୍ ହେଲା, ତ ଭାରତୀୟ ମାନେ ଭାରତର ସବୁ ଲୋକମାନକେ ବୁଝଉଛେ, ଇଟା ବୁଝିଗଲ। ଜାତୀୟ ବଲେ କାଣା ପିଲେ? ଜାତୀୟ ମାନେ ଜାତିର କଥା କୁହାଯାଉଛେ, ଭାରତର ଜାତିର କଥା କୁହାଯାଉଛେ, ବୁଝି ହେଲା? ଜାତୀୟ, ଭାରତୀୟ ଜାତୀୟ ବଲେ ଇଟା ସମଗ୍ର ଦେଶକେ ବୁଝଉଛେ, ହେଲା, ଅଲ୍ ଓଭର ଦେଶ, ହେଲା, ଅଲ୍ ଓଭର ଇଣ୍ଡିଆକେ ବୁଝଉଛେ, ଇଣ୍ଡିଆର ସବୁ ଜାଗା ଲୋକ ବାକି ସବୁ ଲୋକକେ ବୁଝଉଛେ। ଠିକ୍ ଅଛେ, ଭାରତୀୟ ଜାତୀୟ ଆନ୍ଦୋଳନ ବଲେ କାଣା ପିଲେ, ମୁଇଁ ତମକେ ଟିକେ ପରେ ବୁଝାବି, ହେଲା। ଇ ଲଗେ ଲେଖା ହେଇଛେ ଦେଖ, ଆନ୍ଦୋଳନ ବୋଲିକିନା। ଇ ଆନ୍ଦୋଳନର ମିନିଂ ମୁଇଁ ତମକେ ଟିକେ ପରେ ବୁଝାବି। ତାପରେ ଆସଲା ପିଲେ ଗାନ୍ଧୀ ଯୁଗ। ଗାନ୍ଧୀ, ଦେଖ, ଯୁଗ ଆମର୍ କାଣା ପିଲେ? ଯୁଗ ବଲେ କାଣା? ଯୁଗ ଆମର୍ ଚାର୍ ପ୍ରକାର ହେସି, ଆମେ ଜାନିଛୁଁ, ହେଲା। କାଣା କାଣା ପିଲେ? ଦେଖ, ଇଛନ୍ ଯେନ୍ଟା ଚାଲୁଛେ, ଇଟା ଆମର୍ କଲି ଯୁଗ ଚାଲୁଛେ। ହେନ୍ତି ଦ୍ୱାପର, ତ୍ରେତୟା, ସତ ଯୁଗ, ଏନ୍ତି ମାନେ ଅଛେ କି ନି? ସତ୍ ଯୁଗ, ଦ୍ୱାପର ଯୁଗ, ତ୍ରେତୟା ଯୁଗ, କଲି ଯୁଗ, ଏନ୍ତି କହେସନ୍ କି ନି? ଇଟା ଅଲଗା ଅଲଗା ପ୍ରକାର ଯୁଗ ମାନେ ଅଛେ। ଲେକିନ୍ ଗାନ୍ଧୀ ଯୁଗ ବଲେ କାଣା ପିଲେ? ଇଟା ହେଲା ଗାନ୍ଧୀଜୀର ଟାଇମ୍। ଇ ଟାଇମ୍ରେ ଗାନ୍ଧୀଜୀ ପୁରା ଫେମସ୍ ହେଇଯାଇଥିଲେ। ଇ ଟାଇମ୍ରେ ଗାନ୍ଧୀଜୀ ବଡ଼ ବଡ଼ କାମ କରିଥିଲେ ଆର୍ ଖୁବ୍ ଲୋକ୍ ଗାନ୍ଧୀଜୀକେ ମାନୁଥିଲେ, ବୁଝି ହେଲା? ତ ଗାନ୍ଧୀଜୀ ଏନ୍ତି କାମ ଗୁଟେ କରିଥିଲେ, ଯେନ୍ ଟାଇମ୍ରେ କି ସେ ସବୁ ବାଟେ ପୁରା ଫେମସ୍ ହେଇଯାଇଥିଲେ, ହେଲା, ବିଖ୍ୟାତ ହେଇଯାଇଥିଲେ। ସେଥିର୍ ଲାଗି ଇଟାକେ କୁହାଯାଉଛେ ଗାନ୍ଧୀ ଯୁଗ। ବଲେ ଇ ଟାଇମ୍ ଏଖାର୍ ଗାନ୍ଧୀଜୀରଟା ଏ, ସେଥିର୍ ଲାଗି ଆମେ କହେନୁ ଇ ଜାଗାତି ଗାନ୍ଧୀ ଯୁଗ। ମୁଇଁ ତମକେ ପ୍ରଥମ ଅଧ୍ୟାୟର ମିନିଂ ବୁଝାଲି ଯେ ଭାରତୀୟ ଜାତୀୟ ଆନ୍ଦୋଳନ ବଲେ କାଣା। ଇ ଆନ୍ଦୋଳନର ମିନିଂ ମୁଇଁ ତମକେ ଜଷ୍ଟ ଟିକେ ପରେ ବୁଝଉଛେଁ। ଠିକ୍ ଅଛେ, ଦେଖ, ଇଟା ପ୍ରଥମ ଅଧ୍ୟାୟ ସିନା, ଲେକିନ୍ ତାର୍ ପହେଲା ପାର୍ଟ କାଣା ପିଲେ? ତାର୍ ପହେଲା ପାର୍ଟ ହେଲା ଭାରତୀୟ ଜାତୀୟ ଆନ୍ଦୋଳନରେ ଗାନ୍ଧୀଜୀଙ୍କର ଆବିର୍ଭାବ। ଠିକ୍ ଅଛେ, ଇଛନ୍ ମୁଇଁ ତାର୍ ଇ ମିନିଂ ବି, ଇ ଚାପ୍ଟରର ମିନିଂ ବି, ଇ ପ୍ରଥମ ପାଠର ମିନିଂ ବି ମୁଇଁ ତମକେ ଭଲକିନା ବୁଝାବାକେ ଯାଉଛେଁ। ତ ତମେ ଟିକେ ଧ୍ୟାନ ସେ ଦେଖ। ଠିକ୍ ଅଛେ, ଦେଖ, ଆନ୍ଦୋଳନ ବଲେ କାଣା? ପହେଲା ଜିନିଷ୍ ଆମେ ଜାନମୁ, ଆନ୍ଦୋଳନ ବଲେ କାଣା। ଦେଖ, ଭାରତୀୟ ଆଉ ଜାତୀୟ, ଇ ଦୁଇଟା କଥା ତ ମୁଇଁ ତମକେ ବୁଝେଇ ସାରିଛେଁ ନା। ଆନ୍ଦୋଳନ ବଲେ କାଣା ପିଲେ? ଦେଖ, ଏକ ଗୋଷ୍ଠୀ ଦ୍ୱାରା ନିରନ୍ତର ସଂଗଠିତ ସାମୂହିକ ପ୍ରୟାସ। ଦେଖ, ଗୁଟେ ଗୋଷ୍ଠୀ, ଇ ଲଗେ ଆସଲା ଗୁଟେ ଗୋଷ୍ଠୀ ବୋଲିକିନା ଲେଖା ହେଇଛେ। ଗୁଟେ ଗୋଷ୍ଠୀ ବଲେ ପିଲେ ଗୁଟେ ଟିମ୍। କାଣା? ଗୁଟେ ଟିମ୍, ହେଲା, ସେଟ୍ ଅଫ୍ ପିପୁଲ୍ ବଲେ ଗୁଟେ ଟିମ୍, ଯେନ୍ ଲଗେ କି ଗୁଟେ ଲୋକମାନେ ମିଶିକିନା ଅଛନ୍, ହେଲା, ଗୁଟେ ଟିମ୍ ହେଇକିନା ଅଛନ୍। ତ ଗୁଟେ ଟିମ୍ ହେଇକିନା ଯେନ୍ ଲୋକମାନେ ଅଛନ୍, ସେ ତାଙ୍କ ଦ୍ୱାରା ମାନେ ସେମାନେ କାଣା କରବେ? ନିରନ୍ତର, ବାରମ୍ବାର, ବାରମ୍ବାର ଚେଷ୍ଟା କରୁଥିବେ ନା, କରୁଥିବେ ନା, ହେଲା, ମିଶିକିନା, ସଂଗଠିତ ହେଇକିନା, ହେଲା, ଟୁଗେଦର, ଏକା ସାଙ୍ଗେ ମିଶିକିନା ବାରମ୍ବାର, ବାରମ୍ବାର ସାମୂହିକ ପ୍ରୟାସ। ସାମୂହିକ ପ୍ରୟାସ ବଲେ ଟ୍ରାଏ କରୁଥିବେ ନା ଗୁଟେ କାମ କରବାର୍ ଲାଗି, ସେଟାକେ କାଣା କହେସନ୍? ଆନ୍ଦୋଳନ କହେସନ୍। ବୁଝିହେଲା? ମାନେ ମୁଇଁ ତମକେ ଆର୍ ଟିକେ ଭଲକିନା ବୁଝଉଛେଁ। ଆନ୍ଦୋଳନ ବଲେ କାଣା? ଆନ୍ଦୋଳନ ଜଣେକର ଦ୍ୱାରା ନି ହୁଏ, ଇଟା ବହୁତ ଲୋକର ଦ୍ୱାରା ହେସି। ବୁଝିହେଲା? ଆନ୍ଦୋଳନ ବଲବା ଜିନିଷ୍ ଜଣେକର ଦ୍ୱାରା ନାଇଁ କରି ହୁଏ। ଆନ୍ଦୋଳନ କରବା ଲାଗି ଗୁଟେ ଟିମ୍ ଦରକାର, ଗୁଟେ ଗୋଷ୍ଠୀ ଦରକାର, ବୁଝିହେଲା? ଗୁଟେ ସଂଗଠନ ଦରକାର, ବୁଝିହେଲା? ତ ସେ ଗୋଷ୍ଠୀର ଲୋକ, ସେ ଟିମ୍ର ଲୋକ କାଣା କରବେ ପିଲେ? ବାରମ୍ବାର, ନିରନ୍ତର ବଲେ ନେଇ ଅଟକିକିନା ସବୁବେଲେ ଏକା ସାଙ୍ଗେ ମିଶିକରି ସାମୂହିକ ପ୍ରୟାସ କରବେ। ସବୁ ଲୋକ୍ ମିଶିକିନା ଏକା ସାଙ୍ଗେ କାମ କରୁଥିବାଟାକେ କାଣା କହେସନ୍ ପିଲେ? ଆନ୍ଦୋଳନ କହେସନ୍। ଆର୍ ଆନ୍ଦୋଳନ କେଁ ଯେ କରାଯାଏସି ପିଲେ? ସବୁ ଲୋକ୍ ମିଶିକିନା କାଣା କରବେ ପିଲେ? ଆନ୍ଦୋଳନ କରବେ। ଇଛନ୍ ଆନ୍ଦୋଳନର କାରଣ କାଏଁଟା ଏ ଦେଖ, ଆନ୍ଦୋଳନ କେଁ ଜିନିଷ୍ ଲାଗି କରାଯାଏସି ପିଲେ? ଦେଖ, ମୁଇଁ କହୁଛେଁ ତମକେ, ଇ ଲଗେ ଲେଖା ହେଲା ଆନ୍ଦୋଳନ ବଲେ କାଣା, ତାର୍ ସାଇଡ଼୍ରେ ଲେଖା ହେଇଛେ କାରଣ। କାରଣ କାଏଁଥିର୍ ଲାଗି କରାଯାଏସି ପିଲେ? କାରଣ ମନେ ରଖ, ସବୁବେଲେ ପରିବର୍ତ୍ତନ ଲାଗି କରାଯାଏସି। ହେଲା, ଇଟା ସବୁଠାରୁ ଇମ୍ପୋର୍ଟାଣ୍ଟ ଜିନିଷ୍ ଏ। କାରଣ କାଁଥିର୍ ଲାଗି ଏ? ପରିବର୍ତ୍ତନ ଲାଗି ଆନ୍ଦୋଳନ କରାଯାଏସି, ଇଟା ତମେ ନି ଭୁଲବ। ଆନ୍ଦୋଳନ କାହାର ଲାଗି କରାଯାଏସି? ପରିବର୍ତ୍ତନ ଲାଗି। ଆନ୍ଦୋଳନର କାରଣ କାଁଟା ଏ? ପରିବର୍ତ୍ତନ। ବୁଝିହେଲା? ପରିବର୍ତ୍ତନ ମାନେ କାଣା? ଚେଞ୍ଜେସ୍ କରବାଟା। କାଣା? ଚେଞ୍ଜେସ୍, CHANGES, ହେଲା, ପରିବର୍ତ୍ତନ ଗୁଡ଼ିକ, ଚେଞ୍ଜେସ୍ କରବାଟା, ବୁଝିପାରଲ କି ନି? ହେଲା, ପରିବର୍ତ୍ତନ କରବା ଲାଗି ଆମେ ଆନ୍ଦୋଳନ କରସୁଁ। କେନ୍ତା ପ୍ରକାର ପରିବର୍ତ୍ତନ, କାଏଁ ଜିନିଷ୍ରେ ପରିବର୍ତ୍ତନ, ସେଟା ବି ଆମକେ ଜାନବାଟା ମୋଷ୍ଟ ଇମ୍ପୋର୍ଟାଣ୍ଟ ଏ, କହ କି ନି? ତ ସେ ପରିବର୍ତ୍ତନ ହେଲା ସାମାଜିକ ପରିବର୍ତ୍ତନ, ବଲେ ସମାଜ ଥି, ହେଲା, ଆମର୍ ସାଇ ପଡ଼ୋଶୀ ଯେତେ ବି ଅଛେ, ଆମର୍ ଯେନ୍ ସମାଜ ଅଛେ, ସେ ସମାଜ ଥି ଗୁଟେ ଭଲ୍ ପରିବର୍ତ୍ତନ ଆନବା ଲାଗି ଆନ୍ଦୋଳନ କରାଯାଏସି। ଆର୍ କାଣା କରବା ଲାଗି? ରାଜନୈତିକ ପରିବର୍ତ୍ତନ, ରାଜନୀତିକ କ୍ଷେତ୍ର ଥି, ହେଲା, ପଲିଟିକାଲ୍ ଜିନିଷ୍ ଥି ଆମକେ କାଣା ଆନ୍ଦୋଳନ କରବାକେ ପଡ଼ବା ପରିବର୍ତ୍ତନ ଆନବା ଲାଗି, ବୁଝିହେଲା? ଆର୍ ଗୁଟେ ପ୍ରତିରୋଧ କରବା ଲାଗି, ଯଦି କାଏଁ କାମ୍ ଗୁଟେ ଜବରଦସ୍ତି କରାଯାଉଛେ, ସେଟାକେ ବିରୋଧ କରବା ଲାଗି, ତାର୍ ଏଗେନଷ୍ଟରେ ଆମେ କାଣା କରସୁଁ ପିଲେ? ଆନ୍ଦୋଳନ କରସୁଁ, ବୁଝିହେଲା? ଆନ୍ଦୋଳନର ମେନ୍ କାରଣ ହେଲା ପରିବର୍ତ୍ତନ ଆନବା ଲାଗି। ସେ ପରିବର୍ତ୍ତନ ସାମାଜିକ ପରିବର୍ତ୍ତନ ହେଇପାରେ, ରାଜନୈତିକ ପରିବର୍ତ୍ତନ ହେଇପାରେ, ନାଇଁ ପ୍ରତିରୋଧ କରିବାର ପରିବର୍ତ୍ତନ ହେଇପାରେ, ବୁଝିହେଲା? ପ୍ରତିରୋଧ ପାଇଁ, ହେଲା, କାଏଁ ଜିନିଷ୍କେ ମନା କରବା ଲାଗି, ବୁଝିପାରଲ କି ନି? ତ ମୁଇଁ ତମକେ ଇ ଲଗେ ଇଟା ଗୁଟେ ବୁଝାବାକେ ଚାହୁଁଛେଁ ଯେ ଯେନ୍ ଗୁଟେ ଗୋଷ୍ଠୀ ଦ୍ୱାରା ନିରନ୍ତର ସଂଗଠିତ ସାମୂହିକ ପ୍ରୟାସ ନାଇଁ ଲେଖା ହେଇଛେ, ତ ଗୁଟେ ସେଟ୍ ଅଫ୍ ପିପୁଲ୍, ଗୁଟେ ଟିମ୍ ବନିକିନା ବାରମ୍ବାର ସାଙ୍ଗେ ମିଶିକରି ସବୁବେଲେ ସାମୂହିକ ପ୍ରୟାସ କରବାଟାକେ ଆନ୍ଦୋଳନ କରସନ୍, ହେଲା, ଆନ୍ଦୋଳନ କହେସନ୍। ଆର୍ ସେ ଆନ୍ଦୋଳନର କାରଣ କାଁଟା ଏ? ପରିବର୍ତ୍ତନ ଆନବା ଲାଗି। ଆର୍ ସେ ପରିବର୍ତ୍ତନ କାଣା ହେବା ପିଲେ? ସାମାଜିକ ପରିବର୍ତ୍ତନ, ରାଜନୈତିକ ପରିବର୍ତ୍ତନ ଆର୍ ପ୍ରତିରୋଧ କରିବାର ପରିବର୍ତ୍ତନ। ତ ଇ ସବୁ କାମ୍ ଭାରତୀୟମାନେ କରିଛନ୍। କାହାକେ ବିରୋଧ କରବା ଲାଗି? ଇଂରେଜ ମାନକେ ବିରୋଧ କରବା ଲାଗି, ବୁଝିହେଲା? ଇଂରେଜ ମାନକେ ବିରୋଧ କରବା ଲାଗି ଭାରତୀୟମାନେ କାଣା କରିଛନ୍? ଆନ୍ଦୋଳନ କରିଛନ୍। ମୁଇଁ ତମକେ ଇଛନ୍ ଆନ୍ଦୋଳନର ମିନିଂ ବହୁତ ଭଲ୍ କିନା ବୁଝେଇଛେଁ। ପହେଲା ମୁଇଁ ଇତେ ପ୍ରଥମ ଅଧ୍ୟାୟର ମିନିଂ ବୁଝାଲି, ତାପରେ ପ୍ରଥମ ପାଠର ମିନିଂ ବୁଝାଲି, ସେଥି ମୁଇଁ ଇଛନ୍ ତମକେ ବୁଝେଇଛେଁ ଆନ୍ଦୋଳନ। ଆନ୍ଦୋଳନ ବଲେ କାଣା ବୁଝେଇଛେଁ। ଦେଖ, ଇଂରେଜ ମନକେ କାଣା କରଲେ ନା, ଆମର୍ ସମାଜକେ ବରବାଦ କରିଦେଇଥିଲେ, ତାକର୍ ହିସାବରେ ସବୁ କାମ କରି ପକଉଥିଲେ। ତ ସାମାଜିକ ପରିବର୍ତ୍ତନ ଆନବାର୍ ଲାଗି ଭାରତୀୟମାନେ ଆନ୍ଦୋଳନ କରଲେ। ରାଜନୀତିକ ଦୃଷ୍ଟିରୁ ବି ପରିବର୍ତ୍ତନ ଆନବାର୍ ଲାଗି ସେମାନେ ଆନ୍ଦୋଳନ କରଲେ। ଆର୍ ଇଂରେଜ ମାନେ ଯେନ୍ ବେକାର ଆଇନ ମାନେ ଲଗଉଥିଲେ, ଯେନ୍ ରୁଲ୍ ରେଗୁଲେସନ୍ ମାନେ ବନଉଥିଲେ ଇଂରେଜ ମାନେ ଭାରତୀୟ ମାନକେ ଅସୁବିଧା କରବାର୍ ଲାଗି, ଶୋଷଣ କରବାର୍ ଲାଗି, ବୁଝିପାରଲ, ଅତ୍ୟାଚାର କରବାର୍ ଲାଗି ଯେନ୍ ନିୟମ କାନୁନ ମାନେ ବନଉଥିଲେ, ନିୟମ ମାନେ, ସେଟାକେ ବି ପ୍ରତିରୋଧ କରବାର୍ ଲାଗି ଆନ୍ଦୋଳନ ମାନେ କରାଯାଉଥିଲା। ଇଟା ହେଲା ତମର୍ ଟ୍ରୁ ଡେଫିନେସନ୍ ଅଫ୍ ଆନ୍ଦୋଳନ, ବୁଝିହେଲା? ଇଟା ହେଲା ତାର୍ ସବୁଠାରୁ ଭଲ୍ ପରିଭାଷା, ଆନ୍ଦୋଳନ ବଲେ କାଣା ଯେ, ଇଟା ନାଇଁ ଭୁଲବ, ହେଲା। ଅବଭିୟସଲି ଇଟା ତମର ଏକ୍ଜାମରେ ନାଇଁ ପଡ଼େ, ଲେକିନ୍ ତମକେ ଇଟା ବୁଝାବାଟା ବହୁତ ଜରୁରୀ ଏ। ଭାରତୀୟ ବଲେ ବୁଝାଲି, ଜାତୀୟ ବଲେ ବୁଝାଲି, ଇଛନ୍ ଆନ୍ଦୋଳନ ବଲେ କାଣା ଯେ ସେଟା ବି ବୁଝାଲି। ଇଛନ୍ ଗାନ୍ଧୀଜୀଙ୍କର ଆବିର୍ଭାବ, ଆବିର୍ଭାବ ବଲେ ଗୁଟେ ଶବ୍ଦ ଅଛେ ପିଲେ, ସେଟା ବି ଗାନ୍ଧୀଜୀରଟା। ଗାନ୍ଧୀଜୀ, ଇଟା ବି ବୁଝାବି କେଁ କହ ପିଲେ? ଇଟା ତ ଆମର ଗାନ୍ଧୀଜୀକେ ଏଘାର ବୁଝଉଛେ। ଇଟା ହେଲା, ଇଛନ୍ ମୁଇଁ ତମକେ ବୁଝାବି ଆବିର୍ଭାବ ବଲେ କାଣା ଯେ, ଇତାର ମିନିଂ ତମକେ ବୁଝାବି। ଦେଖ, ଆବିର୍ଭାବ ବଲେ ହେଲା ପିଲେ ଜଣାଶୁଣା ହେବା କିମ୍ବା ଦୃଷ୍ଟିକୁ ଆସିବାର କାର୍ଯ୍ୟ। ତମେ ସର୍ଟକଟ୍ରେ ଇଟା ବୁଝ ଯେ ପିଲେ, ଫେମସ୍ ହେଇଯିବାଟାକେ ଏଖାର କାଣା କହେସନ୍? ଆବିର୍ଭାବ କହେସନ୍। ତ ଗାନ୍ଧୀଜୀ ତାକର୍ ଷ୍ଟାର୍ଟିଂ ଟାଇମ୍ରେ ଏନ୍ତି ଭଲ୍ ଭଲ୍ କାମ୍ କରିଦେଲେ ଯେ ସେମାନେ ସବୁ ଜାଗାତି ଜଣାଶୁଣା ହେଇଗଲେ ଆର୍ ସବୁ ଲୋକର ଦୃଷ୍ଟିକୁ ଆସିବାର କାର୍ଯ୍ୟ କରି ପକାଲେ, ବୁଝିହେଲା? ସବୁ ଲୋକର ଦୃଷ୍ଟି ବଲେ ସବୁ ଲୋକ୍ ଗାନ୍ଧୀଜୀକେ ନୋଟିସ୍ କରଲେ ଯେ ଇଟା ବହୁତ ବଡ଼ ଲୋକ ଗୁଟେ, ବହୁତ ବଢ଼ିଆ କାମ୍ ମାନେ କରୁଛନ୍ ବୋଲିକିନା ଗାନ୍ଧୀଜୀକେ ସବୁ ଲୋକ୍ ଜାନିଗଲେ ଆର୍ ଗାନ୍ଧୀଜୀ ଜଣାଶୁଣା ହେଇଗଲେ। ତ ସେଟାକେ ଏଖାର କୁହାଯାଏସି ଆବିର୍ଭାବ, ଫେମସ୍ ହେଇଯିବାଟା। ସବୁ ବାଟେ ଫେମସ୍ ହେଇଯିବାଟାକେ ଏଖାର କାଣା କହେସନ୍ ପିଲେ? ଆବିର୍ଭାବ କହେସନ୍। ତ ଇଛନ୍ ଦେଖ, ଆମେ ସବୁ ଜାନିଗନୁ ଯେ ଭାରତୀୟ ଜାତୀୟ ଆନ୍ଦୋଳନରେ ଗାନ୍ଧୀଜୀଙ୍କର ଆବିର୍ଭାବ। ତ ଗାନ୍ଧୀଜୀ କେନ୍ତା କରି ଫେମସ୍ ହେଲେ ଭାରତୀୟ ଜାତୀୟ ଆନ୍ଦୋଳନରେ? କାଏଁ କାଏଁ କାମ୍ କରଲେ ଯେ ଗାନ୍ଧୀଜୀକେ ସବୁ ବାଟେ ଲୋକ ଜାନିଗଲେ, ଜଣାଶୁଣା ହେଇଗଲେ ଆର୍ ସବୁ ଲୋକର ଦୃଷ୍ଟିକେ ଆସିଗଲେ, ମାନେ ସବୁ ଲୋକ୍ ଗାନ୍ଧୀଜୀକେ ନୋଟିସ୍ କରଲେ? ତ ଭାରତୀୟ ଜାତୀୟ ଆନ୍ଦୋଳନରେ ଗାନ୍ଧୀଜୀ କେନ୍ତିକିନା ଆସୁଛନ୍, ହେଲା, କେନ୍ତିକିନା ଫେମସ୍ ହଉଛନ୍, ତାର୍ ବିଷୟରେ ଆଜି ଆମେ ଇ ବିଷୟରେ ପଢ଼ମା। ବୁଝିହେଲା ପିଲେ? ଇଟା ହେଲା ଆମର୍ ପ୍ରଥମ ପାଠ। ହେଲା, ଭଲ୍ ଲାଗଲା ବୋଲେ ତମେ କମେଣ୍ଟ ଗୁଟେ କର ପିଲେ, ଭଲ୍ ଲାଗଲା ବୋଲିକିନା। ଯଦି କେନ୍ ଲଗେ କିଛି ମିଷ୍ଟେକ୍ ହେଇଛେ ବୋଲେ ସେଟା ବି କମେଣ୍ଟ କର ପିଲେ, ଯେ ଇନକେ ମିଷ୍ଟେକ୍ ହେଇଛେ। ଠିକ୍ ଅଛେ ପିଲେ, ଚାଲ ଇଛନ୍ ଆମେ ଆଗକେ ବଢ଼ମା। ତ ପହେଲା ଟପିକ୍ ହେଲା ପିଲେ ଆମେ ଗାନ୍ଧୀଜୀଙ୍କର ବ୍ୟକ୍ତିଗତ ଜୀବନ, ବୋଲେ ଗାନ୍ଧୀଜୀର ପର୍ସନାଲ୍ ଲାଇଫ୍ରେ କାଁ କାଣା ଅଛେ, ତାର୍ ବିଷୟତି ଜାନମୁ। ତାକର୍ ବାପା, ମା, ଭାଇ, ଭଉଣୀ କେତେ ଜଣ ଅଛନ୍, ତାକର୍ ସବୁ ଲୋକର୍ ହିଷ୍ଟ୍ରି ବିଷୟରେ ଟିକେ ଜାନମୁ। ଠିକ୍ ଅଛେ? ଦେଖ, ମୁଇଁ ତମକେ ଗୁଟେ ଜିନିଷ୍ ଦେଖଉଛେଁ ପିଲେ, ଦେଖ, ଇଟା ହେଲା ସେ ଜିନିଷ୍। ଦେଖ, ଇଟା କହେସନ୍ ବଂଶ ବୃକ୍ଷ। କାଣା କହେସନ୍ ପିଲେ? ବଂଶ ବୃକ୍ଷ ମାନେ କାଣା? ଫ୍ୟାମିଲି ଟ୍ରି, ଇଂରାଜୀରେ କହେସନ୍ ଫ୍ୟାମିଲି ଟ୍ରି, ହେଲା। ଗାନ୍ଧିଜୀର ବାପାର ନାଁ ହେଲା ପିଲେ କରମଚାନ୍ଦ ଗାନ୍ଧୀ। ମନେ ରଖ, ଗାନ୍ଧିଜୀଙ୍କର ପିତାଜୀ, ହେଲା, ତାଙ୍କ ବାପା ହେଲା କରମଚାନ୍ଦ ଗାନ୍ଧୀ, ଆର୍ ତାଙ୍କର ମା'ର ନାଁ ହେଲା ପିଲେ ପୁତଲିବାଇ ଗାନ୍ଧୀ। କାଣା? ପୁତଲିବାଇ ଗାନ୍ଧୀ, ପୁତଲିବାଇ ଗାନ୍ଧୀ। ଇଟା ମନେ ରଖବ ପିଲେ, ଇଟା ଖୁବ୍ ଇମ୍ପୋର୍ଟାଣ୍ଟ ଜିନିଷ୍। ବୁଝିପାରଲ କି ନି ପିଲେ? ଇଟା ଏଖେନ୍ ମୁଇଁ ତମକେ ବୁଝାବାକେ ଚାହୁଁଛେଁ, ଇଟା ହେଲା ପୁରା ଇମ୍ପୋର୍ଟାଣ୍ଟ ଜିନିଷ୍। ବୁଝିହେଲା? କରମଚାନ୍ଦ ଗାନ୍ଧୀର ଚାରଟା ସ୍ତ୍ରୀ ଥିଲେ। କେତେଟା ପିଲେ? ଚାରଟା। ମାନେ ସେମାନେ ଚାରଟା ଲୋକକେ ବିହା ହେଇଥିଲେ। କିଏ? କରମଚାନ୍ଦ ଗାନ୍ଧୀ। ତାଙ୍କର ଚାରଟା ପତ୍ନୀ ଥିଲେ, ସ୍ତ୍ରୀ ଥିଲେ। ଲେକିନ୍ ପୁତଲିବାଇ ଗାନ୍ଧୀ କିଏ ପିଲେ? ଇମାନେ 4 ନମ୍ବର ୱାଇଫ୍। କାହାର? କରମଚାନ୍ଦ ଗାନ୍ଧୀର 4 ନମ୍ବର ୱାଇଫ୍ ହେଲା କିଏ? ପୁତଲିବାଇ ଗାନ୍ଧୀ। ତାକର୍ ଯେନ୍ ବାକି ତିନଟା ୱାଇଫ୍ ରହିଗଲେ, ତାକର୍ ବିଷୟରେ ମୁଇଁ ଇନକେ କିଛି ନାଇଁ ଲେଖବାର୍। ବୁଝିହେଲା? କାଏଁଥି ଲାଗି ଆମକେ ଗାନ୍ଧିଜୀର ଫ୍ୟାମିଲି ବ୍ୟାକଗ୍ରାଉଣ୍ଡ ବିଷୟରେ ଜାନବାର୍ ଅଛେ। ବୁଝିହେଲା? ବଂଶ ବୃକ୍ଷ ଲେଖା ହେଲା, କରମଚାନ୍ଦ ଗାନ୍ଧୀ କାହାକେ ବିହା ହେଇଛନ୍? ପୁତଲିବାଇ ଗାନ୍ଧୀକେ। ଆର୍ ଇ ପୁତଲିବାଇ ଗାନ୍ଧୀ ଆର୍ କରମଚାନ୍ଦ ଗାନ୍ଧୀରୁ ଚାରଟା ପିଲେ। କେତେଟା? ଚାରଟା ଛୁଆ ପିଲା ହେଇଛନ୍। କେତେଟା? ଚାରଟା ଛୁଆ ପିଲା। ଇଟା ମନେ ରଖ। ତାକର୍ ଛୁଆ ପିଲା କେତେଟା? ଚାରଟା। ଦେଖ, ଲକ୍ଷ୍ମୀ ଦାସ ଗାନ୍ଧୀ, ଇଟା ହେଲା ପହେଲା ଛୁଆ। ତାପରେ ଆସଲା ରଲିୟତ ବେନ୍ ଗାନ୍ଧୀ, ଇଟା ହେଲା 2 ନମ୍ବର ଛୁଆ। କରସନ ଦାସ ଗାନ୍ଧୀ, ଇଟା ହେଲା 3 ନମ୍ବର ଛୁଆ। ଆର୍ ମୋହନ ଦାସ ଗାନ୍ଧୀ, ଇଟା ହେଲା 4 ନମ୍ବର ଛୁଆ। ତମେ ଦେଖ ପିଲେ, ଇ ଯେନ୍ ମୋହନ ଦାସ ଗାନ୍ଧୀ ଅଛନ୍ କି ନି, ଇଟା ହେଲା ଆମର୍ ଗାନ୍ଧିଜୀ। ଇଟା ହେଲା ଆମର୍ ଗାନ୍ଧିଜୀ। ଇଟା ଯେନ୍ ଆମେ ଗାନ୍ଧିଜୀଙ୍କର ଆବିର୍ଭାବ ନାଇଁ ପଢୁଛୁଁ, ଇଟା ହେଲା ଗାନ୍ଧିଜୀ। ତ ଗାନ୍ଧିଜୀର ବାକି ତିନଟା ଭାଇ ଭଉଣୀ ଅଛନ୍, ସେଟା ହେଲା ଲକ୍ଷ୍ମୀ ଦାସ ଗାନ୍ଧୀ, କରସନ ଦାସ ଗାନ୍ଧୀ, ଇଟା ତାକର୍ ଦୁଇଟା ଭାଇ, ଆର୍ ତାକର୍ ଗୁଟେ ଭଉଣୀ ଅଛନ୍, ଯେନ୍କି ହେଲେ ରଲିୟତ ବେନ୍ ଗାନ୍ଧୀ। ଇଟା ତମେ ମନେ ରଖବ, ଇଟା ହେଲା ତାକର୍ ବ୍ୟାକଗ୍ରାଉଣ୍ଡ, ବୁଝିହେଲା, ଫ୍ୟାମିଲି ବ୍ୟାକଗ୍ରାଉଣ୍ଡ। ତ କରମଚାନ୍ଦ ଗାନ୍ଧୀ ଆଉ ପୁତଲିବାଇ ଗାନ୍ଧୀର ଚାରଟା ଛୁଆ ପିଲା ଥିଲେ, ତାକର୍ ନାଁ ଇ ଲଗେ ଲେଖା ହେଇଛେ 1, 2, 3, 4 କିନା। ଲେକିନ୍ 4 ନମ୍ବର ସବୁଠାରୁ ସାନ୍ ହେଲେ ଆମର୍ ମୋହନ ଦାସ ଗାନ୍ଧୀ, ମାନେ ଇଟା ହେଲା ଗାନ୍ଧିଜୀ। ଗାନ୍ଧିଜୀକେ, ଇ ମୋହନ ଦାସ ଗାନ୍ଧୀର ସର୍ଟକଟ୍ ନାଁ ହେଲା ଆମେ ଗାନ୍ଧିଜୀ କହେସୁଁ। ତ ଗାନ୍ଧିଜୀର ପୁରା ନାମ ବି ଅଛେ, ମୁଇଁ ସେଟା ତମକେ କହେବି। ବୁଝିହେଲା? ଇଛନ୍ ଦେଖ ପିଲେ କାଣା ହେଇଛେ, ଇ ଯେନ୍ ଗାନ୍ଧିଜୀ ଅଛନ୍, ଇମାନେ କାହାକେ ବିହା ହେଇଛନ୍ ପିଲେ? କସ୍ତୁରବାକେ ବିହା ହେଇଛନ୍। ତାକର୍ ମ୍ୟାରେଜ୍ କାହାର ସଙ୍ଗେ ହେଇଛେ? କସ୍ତୁରବା ସଙ୍ଗେ ବିହା ହେଇଛନ୍। ବୁଝିହେଲା? ମୋହନ ଦାସ ଗାନ୍ଧୀ କାହାକେ ମ୍ୟାରେଜ୍ କରିଛନ୍? କସ୍ତୁରବାକେ। ଏତ୍କି ବୁଝିଗଲ? ତାପରେ ଦେଖ, ଇ ମୋହନ ଦାସ ଗାନ୍ଧୀ ଆଉ କସ୍ତୁରବା ଗାନ୍ଧୀ, ଇ ଦୁଇ ଜଣଙ୍କର କେତେଟା ଛୁଆ ପିଲା ଅଛନ୍? ଇମାନଙ୍କର ବି ଚାରଟା ଛୁଆ ପିଲା ଅଛନ୍। ଇଟା ହୀରାଲାଲ ଗାନ୍ଧୀ, ଇଟା 1 ନମ୍ବର ଛୁଆ, ମଣିଲାଲ ଗାନ୍ଧୀ, ଇଟା 2 ନମ୍ବର ଛୁଆ, ଆଉ ରାମଦାସ ଗାନ୍ଧୀ, ଇଟା ହେଲା 3 ନମ୍ବର ଛୁଆ, ଆରୁ ଦେବଦାସ ଗାନ୍ଧୀ, ଇଟା ହେଲା ଆମର୍ 4 ନମ୍ବର ଛୁଆ। ବୁଝିହେଲା? ଇ ଚାରଟା ଛୁଆ ଯେନ୍ ମାନେ ଅଛନ୍, 1, 2, 3, 4, ଇଟା ହେଲା ଗାନ୍ଧିଜୀର ଛୁଆ ପିଲେ। କାହାର? ଗାନ୍ଧିଜୀ ଆର୍ କସ୍ତୁରବାର ଛୁଆମାନେ। ବୁଝିହେଲା ପିଲା ଛୁଆମାନେ? ଇଟା ହେଲା ତାକର୍ ଫ୍ୟାମିଲି ବ୍ୟାକଗ୍ରାଉଣ୍ଡ। ଇଟା ମୁଇଁ ତମକେ ଇଛନ୍ ବୁଝେଇଦେଲି। ଇଛନ୍ ଆମେ ଗାନ୍ଧିଜୀର ଆର୍ ଟିକେ ଭଲ୍ କିନା ଜାନମୁ। ଇଟା ତମେ ଟିକେ ଖାଲି ତମର୍ ମାଇଣ୍ଡ ଥି ଗୁଟେ ଏକ୍ସାଇଟମେଣ୍ଟ ଆସବା ଯେ ମୁଇଁ ଭଲ୍ ଜିନିଷ୍ ଜାନୁଛେଁ ବୋଲିକିନା। ସେଥିର୍ ଲାଗି ମୁଇଁ ତମକେ ଇଟା କହେଲି। ଇ ଜିନିଷଟା ବୁକ୍‌ରେ ନେଇ ନା, ଆର୍ ଏକ୍ଜାମ୍‌ରେ ପଢ଼ବାଟା ମୁସ୍କିଲ୍ ଏ। ବୁଝିହେଲା? ତ ମୁଇଁ ତମକେ ଯେନ୍ ଜିନିଷ୍ ଏକ୍ଜାମ୍‌ରେ ପଢ଼ବାର୍, ଯେନ୍ଟା ଏକ୍ଜାମ୍ ପଏଣ୍ଟ ଅଫ୍ ଭ୍ୟୁରୁ ବହୁତ ଇମ୍ପୋର୍ଟାଣ୍ଟ ଏ, ସେ ଜିନିଷ୍ ମୁଇଁ ତମକେ କହେବି। ଇଟା ତମେ ଖାଲି ଏତ୍କି ଜାନ ଯେ ଇଟା ହେଲା ଗାନ୍ଧିଜୀର ଫ୍ୟାମିଲି ଟ୍ରି, ବଂଶ ବୃକ୍ଷ, ତାକର୍ ଫ୍ୟାମିଲି ବ୍ୟାକଗ୍ରାଉଣ୍ଡର ଇ ସବୁ ଜିନିଷ୍ ଅଛେ। ବୁଝିହେଲା? ଇଛନ୍ ଚାଲ ଆମେ ଅରିଜିନାଲଟା ପଢ଼ମୁ, ଯେନ୍ଟା କି ବହିରେ ଅଛେ। ଦେଖ, ମହାତ୍ମା ଗାନ୍ଧୀଙ୍କର ବ୍ୟକ୍ତିଗତ ଜୀବନ ହେଲା। ମହାତ୍ମା ଗାନ୍ଧୀକେ କାଣା କହେସନ୍ ପିଲେ? ଜାତିର ପିତା ବୋଲିକରି ବି କହେସନ୍। ଇଟା ହେଲା ଜାତିର ପିତା କିଏ ବୋଲେ ତମେ କାଣା କହେବ? ମହାତ୍ମା ଗାନ୍ଧୀ କହେବ। ଇଟା ସେ ଜିନିଷଟା ଲେଖା ହେଇଛେ। ସେକେଣ୍ଡ ଲେଖା ହେଇଛେ, ଭାରତ ବିଶ୍ୱରେ ଜନନାୟକ ଭାବରେ ପରିଚିତ। ଦେଖ, ଜନନାୟକ ବିଲେ କାଣା ପିଲେ? ଲୋକମାନଙ୍କର ହିରୋ। କାଣା ପିଲେ? ଲୋକମାନଙ୍କର ହିରୋ। ଜନ ମାନେ ଲୋକମାନେ, ହେଲା, ଆର୍ ନାୟକ ମାନେ ହିରୋ। ଲୋକମାନଙ୍କର ହିରୋକେ କାଣା କହେସନ୍? ଜନନାୟକ କହେସନ୍। ତ ଗାନ୍ଧିଜୀ ଖାଲି ଭାରତ ଥି ନାଇଁ ସେ, ହେଲା, ବିଶ୍ୱରେ ପୁରା ଅଲ୍ ଓଭର୍ ୱାର୍ଲଡରେ ସେମାନେ କାଣା ଫେମସ୍ ଏ, ପରିଚିତ ଏ, ସବୁ ଲୋକ୍ ସେମାନକେ ଜାନସନ୍। ମ୍ୟାକ୍ସିମମ୍ ଲୋକ ଭାରତର ବି ଆର୍ ବାହାରର ଲୋକ ବି ଗାନ୍ଧିଜୀଙ୍କେ ଜାନସନ୍। ସେମାନେ କେନ୍ ହିସାବ ଥି ଜାନସନ୍? ଗୁଟେ ଜନନାୟକ ହିସାବରେ, ଗୁଟେ ହିରୋ, ହେଲା, ଲୋକମାନଙ୍କର ହିରୋ। ଲୋକର୍ ମାନଙ୍କର୍ ଲାଗି ଯେନ୍ ବଡ଼ ବଡ଼ କାମ୍ କରିଛନ୍ କି ନି ଗାନ୍ଧିଜୀ, ସେଥିର୍ ଲାଗି ଲୋକମାନଙ୍କର ହିରୋ ବୋଲିକିନା ଜାନସନ୍ ଗାନ୍ଧିଜୀକେ। ଏତ୍କି ହେଇଗଲା। ତାପରେ ଦେଖ, ଗାନ୍ଧିଜୀର ପୁରା ନାମ କାଣା? ଦେଖ, ଗାନ୍ଧିଜୀର ପୁରା ନାମ ହେଲା ମୋହନ ଦାସ କରମଚାନ୍ଦ ଗାନ୍ଧୀ। ଦେଖ, ଇଟା 4 ନମ୍ବର ଛୁଆ ହେଲା ମୋହନ ଦାସ। ତ ମୋହନ ଦାସ କରମଚାନ୍ଦ ଗାନ୍ଧୀ। ତ ମୋହନ ଦାସ ସାଙ୍ଗେ, ମାନେ ଗାନ୍ଧିଜୀର ନାଁ ସାଙ୍ଗେ ତାକର୍ ବାପାର୍ ନାଁ ବି ମିଶିକିନା ଅଛେ। ଇଟା ହେଲା ତାକର୍ ପୁରା ନାଁ। ଦେଖ, ମୋହନ ଦାସ କରମଚାନ୍ଦ ଗାନ୍ଧୀ, ଇଟା ହେଲା ଗାନ୍ଧିଜୀର ପୁରା ନାମ। ବୁଝିହେଲା? ତାକର୍ ପିତା ବଲେ ତାକର୍ ବାପାର ନାଁ କାଣା ପିଲେ? କରମଚାନ୍ଦ ଗାନ୍ଧୀ। ଇଛନ୍ ମୁଇଁ ଟିକେ ଆଗରୁ କହିଛେଁ। ତାକର୍ ମାତାର ନାଁ ହେଲା ପୁତଲି ବାଇ ଗାନ୍ଧୀ। ଇଟା ବି ମୁଇଁ ଜଷ୍ଟ ଟିକେ ଆଗରୁ କହିଛେଁ। ତାପରେ ଆସ୍ଲା ପିଲେ ତାକର୍ ଜନ୍ମ। ହେଲା, କେବେ ଜନମ୍ ହେଇଥିଲେ ନା 1869 ମସିହାରେ ଜନମ୍ ହେଇଥିଲେ। 1869, ଇ ମସିହା ନାଇଁ ଭୁଲବ, ହେଲା, ଇଟା ତମକେ ମନେ ରଖବାକେ ପଡ଼ବା। କେନ୍ ମାସେ ପିଲେ? 10 ମାନେ ଅକ୍ଟୋବର ମାସେ, ଅକ୍ଟୋବର ମାସେ ଜନ୍ମ ହେଇଥିଲେ। ଆର୍ କେତେ ତାରିଖ ପିଲେ? 2 ତାରିଖ, 2 ଅକ୍ଟୋବର 1869 ମସିହାରେ ସେ ଜନ୍ମଗ୍ରହଣ କରିଥିଲେ। କିଏ? ଆମର୍ ଗାନ୍ଧୀଜୀ, ହେଲା, ମୋହନଦାସ କରମଚାନ୍ଦ ଗାନ୍ଧୀ ଇ ଦିନେ ଜନ୍ମ ଗ୍ରହଣ କରିଥିଲେ। ତ ଦେଖ ପିଲେ, ଅକ୍ଟୋବର 2 ତାରିଖ ଅବଭିୟସଲି ଆମର୍ ଗାନ୍ଧୀ ଜୟନ୍ତୀ ପାଳନ କରାଯିବା। ହେଲା, ଏତ୍କି ତ ତମେ ଜାନୁଥିବ ଯେ ଅକ୍ଟୋବର 2 ତାରିଖ ଗାନ୍ଧୀ ଜୟନ୍ତୀ ପାଳନ କରାଯିବା। ହେଲା, ଜୟନ୍ତୀ, ଗାନ୍ଧୀ ଜୟନ୍ତୀ କେବେ ପାଳନ କରାଯିବା ପିଲେ? ଅକ୍ଟୋବର, OCT 02, ଅକ୍ଟୋବର 2 ଥି କାଣା ପାଳନ କରାଯିବା? ଗାନ୍ଧୀ ଜୟନ୍ତୀ ପାଳନ କରାଯିବା, ତାକର୍ ଜନ୍ମଦିନ ହେ କି ନି? ତ କେନ୍ ଜାଗାରେ ପିଲେ? ଜନ୍ମ ଗ୍ରହଣ କରିଥିଲେ 1869 ଥି, ଲେକିନ୍ କେନ୍ ଜାଗା ଥି? ଗୁଜରାଟ ଥି। ଭାରତର ଗୁଜରାଟ ରାଜ୍ୟରେ ସେ ଜନ୍ମ ଗ୍ରହଣ କରିଥିଲେ। ଗୁଜରାଟର କେନ୍ ଜାଗାରେ ପିଲେ? ଗୁଜରାଟର ପୋରବନ୍ଦରରେ ଜନ୍ମ ଗ୍ରହଣ କରିଥିଲେ। ପୋରବନ୍ଦର ବୋଲି ଗୁଟେ ଜାଗା ଅଛେ, ସେନ ଜନ୍ମ ଗ୍ରହଣ କରିଥିଲେ। ବୁଝିଲା? ଇଟା ତାକର୍ ଜନ୍ମ ବିଷୟ ଥି ଜାନ୍ନୁ। ତାପରେ ଆସ୍ଲା ପିଲେ ବିବାହ। ସେ କାହାକେ ବିହା ହେଇଥିଲେ ପିଲେ? ଗାନ୍ଧୀଜୀ କସ୍ତୁରବାକେ ବିହା ହେଇଥିଲେ। କେତେ ମସିହାରେ? 1882 ମସିହାରେ। ଇଟା ମନେ ରଖବ, ହେଲା। ତାକର୍ ମ୍ୟାରେଜ୍ କାହାର ସଙ୍ଗେ ଥିଲା? କସ୍ତୁରବା ସଙ୍ଗେ। ଇଟା ବି ମୁଇଁ କହିସାରିଛେଁ। ଦେଖ, ମୋହନଦାସ ଗାନ୍ଧୀ, ଇମାନକର୍ ବିହା କାହାର ସଙ୍ଗେ ହେଇଛେ? କସ୍ତୁରବା ସଙ୍ଗେ। ଆର୍ ତାକର୍ କେତେଟା ଛୁଆ ପିଲା ଅଛନ୍ ପିଲେ? ଚାରଟା ଅଛନ୍। ହୀରାଲାଲ ଗାନ୍ଧୀ, ମଣିଲାଲ ଗାନ୍ଧୀ, ରାମଦାସ ଗାନ୍ଧୀ, ଦେବଦାସ ଗାନ୍ଧୀ। ବୁଝିହେଲା? ଇଟା ହେଲା ତାକର୍ ଫ୍ୟାମିଲି ଗାନ୍ଧୀଜୀର। ହେଲା, ଦେଖ, ଇଛନ୍ ଆର୍ ଗୁଟେ ଜିନିଷ୍ ପିଲେ, ଯେନ୍ କସ୍ତୁରବା ଅଛନ୍ କି ନି, ଦେଖ, କସ୍ତୁରବାର ତଲେ ଏନ୍ତି ଗୁଟେ ଲାଇନ୍ କଟା ହେଇଛେ, ମାନେ ଇଛନ୍ ଇ ତଲେ ଯେତେ ବି ଲେଖା ହେଇଛେ କି ନି, ଇଟା ସବୁ କସ୍ତୁରବା ବିଷୟରେ ଲେଖା ହେଇଛେ। ତ ହେଲା, ତମେ ଏନ୍ତି କିନା ବୁଝବ। ଇଟା ଦେଖ, ସର୍ଟକଟ୍ ଜିନିଷ୍, ବୁଝିହେଲା? ଇଟା ମୁଇଁ ତମକେ ବୁଝାବା ଲାଗି ଇ ନୋଟ୍ସ ବନେଇଛେଁ। ହେଲା, ଅଧିକ ଲେଖା ଲୁଖି ନାଇଁ ଚଲେ, ଯେନ୍ଟା ଇମ୍ପୋର୍ଟାଣ୍ଟ ଖାଲି ସେଟା ଲେଖା ହେଇଛେ ଆର୍ ତମକେ ବୁଝାବା ଲାଗି ଟ୍ରାଏ କରାହଉଛେ। ହେଲା, ଗାନ୍ଧୀଜୀ କେବେ ବିହା ହେଇଥିଲେ? 1882 ଥି। ଦେଖ, କସ୍ତୁରବାକେ ସମ୍ବୋଧନ କରୁଥିଲେ କାଁ ବୋଲିକରି? ବା ବୋଲିକିନା। ଇଟା ପହେଲା ପଏଣ୍ଟ। କସ୍ତୁରବାର ତଲେ ଏତ୍କି ଲାଇନ୍ ଘିଚା ହେଇଛେ ମାନେ ତମେ ବୁଝିଯିବ ଯେ ଇ ତଲେ ଯେତେ କଥାବାର୍ତ୍ତା ହେବା, କସ୍ତୁରବାର ବିଷୟରେ କଥାବାର୍ତ୍ତା କୁହାଯିବା ବୋଲିକିନା। ବୁଝିହେଲା? ସମ୍ବୋଧନ କରୁଥିଲେ କାହାକେ? କସ୍ତୁରବାକେ ବା ବୋଲିକିନା। ସମ୍ବୋଧନ ବୋଲେ କାଣା ପିଲେ? ଡାକବାଟା। ଯେନ୍ତା କି ଆମର୍ ଭାଇ ଭଉଣୀକେ ଆମେ ତାକର୍ ନାଁ ଧରିକିନା ଡାକସୁଁ, ହେଲା, ନି ହେଲେ ଘରର୍ ଫ୍ୟାମିଲିର ନାଁ ଗୁଟେ ରହିସି, ଯେନ୍ତା କି ମୋର୍ ଭଞ୍ଜାର ନାଁ ଗୁଟେ ଅଛେ ପିଲେ, ମୋର୍ ଗୁଟେ ଭଞ୍ଜା ଅଛନ୍, ତାକର୍ ନାଁ ହେଲା ରାଜ୍, ହେଲା। କାଣା ପିଲେ? ରାଜ୍। ଲେକିନ୍ ଘରେ ସେମାନକେ କାଣା ବୋଲିକିନା ଡାକସନ୍? ଚିକୁ ବୋଲିକିନା ଡାକସନ୍। ବୁଝିହେଲା? ଗୁଟେ ରିଏଲ୍ ନାଁ ରହିସି ଆର୍ ଗୁଟେ ଡାକ୍ ନାଁ ରହିସି। ତ ହେନ୍ତି କସ୍ତୁରବା ହେଲା ଅରିଜିନାଲ୍ ନାଁ। କାହାର୍? କସ୍ତୁରବାର, ଗାନ୍ଧୀଜୀଙ୍କର ୱାଇଫ୍‌ର। ବୁଝିହେଲା? ତାକର୍ ସ୍ତ୍ରୀର। ଲେକିନ୍ ସମ୍ବୋଧନ କାଁ ବୋଲିକିନା କହୁଥିଲେ? ବା ବୋଲିକିନା ଡାକୁଥିଲେ। ବାକି ଲୋକମାନେ କାଣା ଡାକବେ ପିଲେ? ଲୋକମାନେ ବା ବୋଲିକିନା ଗାନ୍ଧୀଜୀକେ ଡାକୁଥିଲେ। ବୁଝିହେଲା? ତ ବା ବଲବାର୍ ମିନିଂ କାଁଟା ହେ? ଇଛନ୍ ଇ ସମ୍ବୋଧନ ତଲେ ଦୁଇଟା ପଏଣ୍ଟ ଲେଖା ହେଇଛେ, ଦେଖ। ମଦରଲି ଓମେନ୍ ବଲେ ଯେନ୍ ମନକେ ମା'ର ସମ୍ମାନ ଦିଆଯାଏସି କି ନି, ସେ ମନକେ ବା ବୋଲିକିନା ଡାକସନ୍। କେନ? ଗୁଜରାଟ ରାଜ୍ୟରେ। ଗୁଜରାଟ ବୋଲି ଗୁଟେ ରାଜ୍ୟ ଅଛେ ଭାରତରେ, ତ ଗୁଜରାଟରେ କାଣା ହେସି ପିଲେ? ଲୋକମାନେ ବା ବୋଲିକିନା ଡାକସନ୍। କାହାକେ? ଯେନ୍ ମନକେ ମା'ର ସମ୍ମାନ ଦିଆଯାଏସି, ମା ବୋଲିକିନା ଡାକାଯାଏସି, ସେମନକେ କାଣା କହେସନ୍? ବା ବୋଲିକିନା କହେସନ୍। ମହିଳାମାନଙ୍କୁ ସମ୍ମାନ ଦେବା ପାଇଁ ଲୋକମାନେ କାଣା କହେସନ୍? ଗୁଜରାଟରେ ବା ବୋଲିକିନା ଡାକସନ୍, ହେଲା। ଖାଲି ବା ଏଖାର୍ କାଏଁଥି ଲାଗି କହେଲେ ପିଲେ? କା, ମା, ଠା, ଦା କିଛି ବି କହିପାରିଥିତେ, ଲେକିନ୍ ବାର ମିନିଂ କାଏଁଥି ଲାଗି ନା ଗୁଟେ ମଦରଲି ଓମେନ୍, ବୋଲେ ମହିଳାମାନଙ୍କୁ ମା ବୋଲିକିନା ସମ୍ମାନ ଦେବା ଲାଗି ବା ବୋଲିକିନା କହେସନ୍। ବୁଝିହେଲା? ଇଟା ହେଲା ଗୁଟେ ପରମ୍ପରା କେନର୍? ଗୁଜରାଟ ରାଜ୍ୟର। ଇଟା ତମକେ ଜାନବାର ବହୁତ ଜରୁରୀ ଏ। ଇ ଲଗେ ଲେଖା ହେଇଛେ ସେକେଣ୍ଡ, ଦେଖ ପିଲେ, ଇ ଲାଇନ୍‌ର ତଲେ ଲେଖା ହେଇଛେ, ବାର ମିନିଂ ହେଲା ମା। ଇଟା ମନେ ରଖବ, ବାର ମିନିଂ ହେଲା ମା ବୋଲିକିନା। ସେଥିର୍ ଲାଗି କସ୍ତୁରବାଙ୍କୁ ସମସ୍ତେ କାଣା କହୁଥିଲେ? ସମ୍ବୋଧନ କରୁଥିଲେ କେଁ ବୋଲିକିନା? ବା ବୋଲିକିନା। ଇ କନସେପ୍ଟ ଜାନଲ। ଇଛନ୍ ଦେଖ, ଗାନ୍ଧୀଜୀଙ୍କର ରାଜନୈତିକ ଜୀବନ। କସ୍ତୁରବା ସଙ୍ଗେ ଗାନ୍ଧୀଜୀଙ୍କର ରାଜନୈତିକ ଜୀବନ କାଣା ଅଛେ, ଇ ଲାଇନ୍ ଥି ସେଟା ଲେଖା ହେଇଛେ। ତ ଗାନ୍ଧୀଜୀ ଯେତେ ବି ତାକର୍ ରାଜନୈତିକ କାର୍ଯ୍ୟକଳାପ ଥିଲା, ଯେତେ ବି କାମଧାମ ଥିଲା ଗାନ୍ଧୀଜୀର, ସେଥି ଅବଭିୟସଲି କସ୍ତୁରବା କାଣା କରବେ? ସହଯୋଗ କରବେ। ଇଛନ୍ ଦେଖ ପିଲେ, ଗୁଟେ ହଜବେଣ୍ଡ ୱାଇଫ୍ ଅଛନ୍, ଗୁଟେ ସ୍ୱାମୀ ସ୍ତ୍ରୀ ଅଛନ୍, ତ ସ୍ୱାମୀ ଯେନ୍ କାମ କରବେ, ସ୍ତ୍ରୀ ସେ କାମରେ ସହଯୋଗ କରବେ କି ନି? ଇଟା ନର୍ମାଲ କଥା ଏ। ହେଲା, ଇଟା ତମେ ନିଜେ ବି ଇ ପଏଣ୍ଟ ଲେଖି ପାରବ ଯେ ଗାନ୍ଧୀଜୀର ଯେତେ ବି ରାଜନୈତିକ କାମଧାମ ଥିଲା, କାର୍ଯ୍ୟକଳାପ ଥିଲା, ସେଥି କସ୍ତୁରବା ସହଯୋଗ କରୁଥିଲେ। ଆର୍ ଗାନ୍ଧୀଜୀକେ ଯେତେବେଲେ ଜେଲ୍ ହେଇଥିଲା, ଯେତେବେଲେ ବନ୍ଦୀ ହେଇଥିଲେ, ଆରେଷ୍ଟ ହେଇଥିଲେ, ସେ ଟାଇମ୍ରେ କସ୍ତୁରବାକେ ବି କେତେ ଥର ବନ୍ଦୀ କରାଯାଇଛେ, କସ୍ତୁରବାକେ। ବୁଝିହେଲା? କସ୍ତୁରବା ମାନେ କିଏ? ଗାନ୍ଧୀଜୀଙ୍କର ୱାଇଫ୍। ବୁଝିହେଲା? ଇ ଜିନିଷ୍ ତମେ ମନେ ରଖବ। ମୁଇଁ ଦେଖ କେତେ ସର୍ଟକଟ୍ରେ ଭଲ୍ କିନା ବୁଝାଲି, ଗୁଟେ ପେଜ୍ରେ ବୁଝାଲି ପିଲେ। ଇତାର ଯଦି ତମକେ ନୋଟ୍ ଦରକାର ବଲେ ତମେ ମୁଇଁ ମାନେ ଇ ଭିଡ଼ିଓର ଡିସ୍କ୍ରିପସନ୍ରେ ହ୍ୱାଟ୍ସଅପ୍ ଚ୍ୟାନେଲ୍ ଆଉ ଟେଲିଗ୍ରାମ ଚ୍ୟାନେଲ୍ର ଲିଙ୍କ୍ ଦେଇଦେବି, ତମେ ସେନ ଜଏନ୍ ହେଇଯିବ, ସେନ ତମକେ ଇତାର PDF ମିଲିଯିବା। ବୁଝିହେଲା? ଦେଖ ପିଲେ, ତମକେ କିଛି ବି ଜିନିଷ୍ ବୁଝା ନି ପଡ଼ବାର୍ ବଲେ ତମେ କମେଣ୍ଟ କର କମେଣ୍ଟ ସେକ୍ସନ୍ରେ, ମୁଇଁ ଚେକ୍ କରବି। କିଛି ଅସୁବିଧା ହଉଛେ ବଲେ ଆର୍ ଭଲ୍ କିନା ବୁଝାବାର୍ ଲାଗି ଟ୍ରାଏ କରବି। ହେଲା, ଆମକେ ବହୁତ ଜିନିଷ୍ ଲେଖବାର୍ ନାଇଁ ନା ପିଲେ, ଇଟାକେ ତମେ ସର୍ଟକଟ୍ରେ ବହୁତ ଭଲ୍ କରି ଜଲ୍ଦି କରି ରିଭିଜନ୍ କରିପାରବ ବୋଲିକିନା ମୁଇଁ ତମକେ ଇଟା ଲେଖିକିନା ବତଉଛେଁ। ବୁଝିହେଲା? ଇ ଦୁଇଟାର PDF ତମକେ ଟେଲିଗ୍ରାମ ଗ୍ରୁପ୍ରେ ମିଲିଯିବା, ତମେ ସେନ ଜଏନ୍ ହେଇଯାଅ। ନେକ୍ସଟ ଆମେ ଆର୍ ବହୁତ ଭଲ୍ ଭଲ୍ କରି ପଢ଼ମୁ, ନୂଆ ନୂଆ ଟପିକ୍ ମାନେ ପଢ଼ମୁ, ଆର୍ ମୁଇଁ ତମକେ ପୁରା ବେଷ୍ଟ କରି ବୁଝାବି। ଠିକ୍ ଅଛେ ପିଲେ, thank you.